So as you can see, now here I am inside my kitchen just to make tea for me, my sasuma and sasurji. ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଭିଡିଓ। ଆଉ ଆଜି ହଉଛେ ସଣ୍ଡେ ବ୍ଲଗିଂ। ତ ସଣ୍ଡେ ବେଲେ ଖାନା ପିନା ବି ଜବରଦସ୍ତ ହେବା। ତ ଆଜି ସାଇକ୍ଲିଂ ଲାଗି ନାଇଁ ଯାଇ, ମୁଇଁ ବି ସଣ୍ଡେ ମାନୁଛେଁ, ନାଇଁ ଯାଇ ସକାଲୁ। ସେଇ 6 ବଜେ ଏକା ଉଠଲି ଆଉ ବ୍ରେକଫାଷ୍ଟ ପତର ସରିଗଲାନ। ମୁଇଁ ବ୍ରେକଫାଷ୍ଟ ବି ସେୟାର ନାଇଁ କରି। ଆଜି ହେଇଥିଲା ନଡ଼ିଆ ଇଟଲି, ତାର ରେସିପି ମୁଇଁ ଯେତେ ଜଲଦି ହେବା ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଇଟା ଦେଖୁନ୍, କେଶୁ ଶୁଇ ପଡ଼ିଛେ। ଭାବୁଥିବେ କି ପାହାନ୍ତିଆ ହେଇଛେ, ବିଲକୁଲ ବି ନାଇଁ ହେଇ। ହେଇଗଲାନ 10:30, ଆର୍ ଇଟା ସେ ପାୱାର ନାପ ନଉଛେ। ସେ ଯଦି ସକାଲୁ ଜଲଦି ଉଠବା, ତ ସେ ଫେର୍ 10-11 ବଜେ ଫେର୍ ଘାଏ ଶୁଇ ପଡ଼ସି। ତ ହେଦେ ମୁଇଁ 10:30ରେ ଶୁଏଇ ଦେଲିନ, 11:30ରେ ଉଠେଇ ଦେମି ବେଲେ ଫେର୍ 2 ବଜେ ଆଡ଼େ ଆମର୍ ସାଙ୍ଗେ ସେ ଶୁଇବା। ଆମର୍ ଆଡ଼େ ତ ଆଜି ପୁରା ବାଦଲିଆ କରିଛେ, ଆପଣମାନଙ୍କର ଆଡ଼େ କେନ୍ତା କରିଛେ ମୁଇଁ ଦେଖଉଛେଁ ଆପଣଙ୍କୁ। ପୁରାପୁରି ବାଦଲିଆ ହେଇଛେ ଆମର୍ ଆଡ଼େ। ଆଉ ବହୁତ ଆଡ଼େ କାଲି ଧୁକା ପବନ ବି ହେଇଛେ, କରା ବି ପଡ଼ିଛେ। ଆମରଟା କେବେ କରା ପଡ଼ବା ଯେ ମୁଇଁ ଟିକେ ଜୁଗିଛେଁ। ତ ଚାଲୁନ୍ କିଚେନକେ ଯିମା। ଆଜି ପହେଲା ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି ମୁଇଁ, ବାନାନା ଆଇସ୍କ୍ରିମ, ଯେନ୍ଟା କି ଇହାଦେ ବହୁତ ଟ୍ରେଣ୍ଡରେ ଅଛେ। ଷ୍ଟାର୍ଟ କର୍ମା ସେହି ବାନାନା ଆଇସ୍କ୍ରିମ ନୁ। ତ ଚାଲୁନ୍ କିଚେନକେ ଫେର୍ ଭେଟ୍ ପଡ଼ମା। ବଢ଼ବାର୍ ଆଗରୁ ମୋର୍ ଭିଡିଓକେ ଲାଇକଟେ କରିଦେବେ, ସବସ୍କ୍ରାଇବ କରିଦେବେ, ଆଉ ସବୁ ଭିଡିଓର ଲେଟେଷ୍ଟ ଅପଡେଟ୍ ପାଇବାର୍ ଲାଗି ଇନ ଅଲ୍‌ରେ କ୍ଲିକ୍ କରିଦେବେ। ଦେଖୁନ୍, ଇଟା ଦେଖଉଛେଁ କେନ୍ତା ମସ୍ତ ପୁରା ବାଦଲିଆ ପାଗ୍ କରିଛେ। ଆଉ ଇଟା ହଉଛେ ମାଉସୀ ଘରର୍ ବାରିଆଡ଼୍, ଯେନ୍ଟା କି ମୋର୍ ବେଡରୁମର ଝରକାରୁ ଦିଶସି। ଆଉ ବହୁତ ମତେ ବଢ଼ିଆ ଲାଗ୍ସି ଦେଖବାର୍। ଇଟା ଆସିଗଲି କିଚେନକେ। ଇଟା କାଲି ରାତିରେ ଚିକେନ ହେଇଥିଲା, ଅଧିକା ହେଇଥିଲା ଜାନିକିରି, ବାବୁ ସକାଲୁ ଟିଫିନ ନେବେ ବୋଲି। ଇଟା ହଉଛେ ତାଙ୍କର୍ ଦହି ପଖାଳ ଗରମଟା ଆଉ ଚିକେନ ସେ ଆଜି ନେବେ ଟିଫିନରେ। ଏବେ ଚାଲୁନ୍, ଇଟା ସେ ବାନାନା ଆଇସ୍କ୍ରିମ ଯେନ୍ ବନାବାର୍ ଥିଲା, ତାର୍ ପ୍ରିପାରେସନ ମୁଇଁ କରୁଛେଁ ଆଉ ଆପଣଙ୍କୁ ଦେଖଉଛେଁ। ପ୍ରିପାରେସନ ବେଲେ ପହେଲା କାଣା, କଦଳୀଟା ନେବେ, ଚୁପା ଛଡ଼ାବେ, ଆଉ ତାକେ ସାନ୍ ସାନ୍ ପତଲା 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 ପିସ୍‌ରେ କାଟିକିରି ଏନ୍ତା ପ୍ଲେଟ୍ ଗୁଟେରେ ସଜେଇ ଦେବେ। ଆଉ ଟିକେ ଛାଡ଼ି ଛାଡ଼ି ରଖବେ, ତାର୍ ତାର୍ ଉପରେ ପୁରା ରଖି ନାଇଁ ଦେବେ। ଯେତେ ପାରବେ ଟିକେ ଗ୍ୟାପ୍, ମାନେ ସମାନ ଆକାରେ, ଦେଖୁନ୍ ମୁଇଁ ସଜାମି, ସେ ଆକାରେ ରଖବେ। ଆଉ ଏବେ ଇତାକେ ନେଇକିରି ଫ୍ରିଜର ଭିତରେ, ଡିପ୍ ଫ୍ରିଜର ଯେନ୍ଥିରେ ବରଫ ବଏସି, ସେଥିରେ ରଖିଦେବେ। ଇଟା ପ୍ରାୟ 4ରୁ 5 ଘଣ୍ଟା ରହବା। ଏହେଦେ ପ୍ରାୟ 11 ବାଜିଛେ, ତ 4 ବଜେ ଆଡ଼େ ଇଟା ବନାମି ଆଉ ରାତିରେ ଖାଏମୁ। ଦେଖୁନ୍, କେଶୁ ଏବେ ଉଠିଗଲାନ, ଟିକେ ଝୁମୁ ଝୁମୁ ହଉଛେ। ତ ଇଟା ବସିଛେ ମା କୁଲରେ। ଏବେ ମା ବି ଯିବା ହାବୁ କରି, ଆଉ କେଶୁ ବି ଯିବା ହାବୁ କରି। ନା କୁନ୍ଦୁର? ହାବୁ କଲି ଯିବୁ ନା? ହାବୁ କଲି ଚାଲେ, କନ ଖାବୁ ଆଜି? ମାଛ। ମାଛ। ଆଜି ଆମର ମାଛ ଆସିଛେ, ତ ସେ କାଟଲା ବେଲେ ସକାଲୁ ଦେଖିଥିଲା, ତ ମନେ କରିଛେ ମାଛ ଖାଏମା ବୋଲିକିରି କହୁଛେ। So, as you can see, now here I am inside my kitchen just to make tea for me, my sasuma and sasurji. କି ବୋଲେ କେଁ? କେନ୍ତା ମଜା ଲାଗଲା? ହେଟା କେଁ? ଦେଶୀ ଭିଡିଓ ଥି ଟିକେ ବିଦେଶୀ ତଡ଼କା ଲଗେଇଦେଲି, ଟିକେ ମଜା ଆସବା ବୋଲି। ହେଲା। ତ ଏଟା ସନ୍ଧ୍ୟା ହେଇଗଲାନ, ଆଉ ମୁଇଁ ଆସିଗଲିନ, ଚା ବନାମି, ଆଉ ଘରର ସମସ୍ତଙ୍କୁ ଉଠାମି। ତାପରେ ହେବା ଆମର ଆଜିର ରେସିପି ଟିଫିନ। ଟିଫିନ ନାଇଁ ହୁଏ, ଯେନ୍ ଟିଫିନଟା ବନା ହେବା ସେଟା ହେବା ଆମର ଆଜିର ରେସିପି। ଆପଣମାନଙ୍କର ସାଙ୍ଗେ ସେୟାର କରମି। ସରପ୍ରାଇଜ, ବହୁତ ୟୁନିକ୍ ରେସିପି ହେ। ପ୍ରାୟ ଲୋକର ଘରେ ନାଇଁ ବନେ, ପ୍ରାୟ କାଣା ମାନେ ହାର୍ଡଲି ଜଣେ ଦି ଜଣ ହିଁ ବନଉଥିବେ। ତ ଆପଣମାନଙ୍କର ସାଙ୍ଗେ ସେୟାର କରମି, ବହୁତ ବଢ଼ିଆ ଲାଗ୍ସି। ବନାବେ, ଫାର୍ଷ୍ଟ ଦେଖିନୁ, ତାପରେ ବନାବେ କି ନାଇଁ ଯେ ଡିସାଇଡ୍ କରବେ। ଓକେ, ତ ପହଲା ଟିକେ ଚାହା ପିଇ ଦେସି, ଫ୍ରେଶ ହେଇଯାସି, ଫେର୍ ଆପଣଙ୍କୁ ଭେଟୁଛେ। ଚାହା ବନା ଶିଖବେ କେଁ? ମୁଇଁ ନାଇଁ, ମୋର୍ ହଜବେଣ୍ଡକୁ କହେମି, ସେ ବେଟର ମାପ ଜୁପ କରିକିରି ଆପଣଙ୍କୁ ଶିଖାବେ। ତ କେବେ ଯଦି ଫ୍ରି ଥିବେ, ତ ଆପଣଙ୍କୁ ଚାହା ବନା ସିଓର ଦିନେ ବତାମି। ଆଉ ଯାହା ଯାହାକେ ଚାହା ବନା ଶିଖବାର ଅଛେ, କମେଣ୍ଟରେ ପୋଷ୍ଟ କରୁନ୍। ପାଞ୍ଚଟା କମେଣ୍ଟ ଯଦି ଆସଲା, ତ ସେ ହିଁ ବତାବେ, the best ଚାହା ମେକର। ଯେନ୍ ବାନାନା ଫ୍ରିଜର ଭିତରେ ଥିଲା, ଇଟା କାଢ଼ି ଆନଲିନ। ଦେଖୁନ୍, ଏନ୍ତା ଭାଙ୍ଗଲେ ଦୁଇ ପିସ୍ ହଉଥିବାର କଥା ସେ ବାନାନାଟା। ଏବେ ଇଟା ଗ୍ରାଇଣ୍ଡରର ପାର୍ଟ ଆନଲିନ, ଆଉ ଇଥିରେ ଇଟା ସବୁ ବାନାନାକେ ପକେଇଦେମି। ଯଦି ନାଇଁ ଉସ୍କିବାର ପ୍ଲେଟ୍ରୁ ବେଲେ ଟିକେ ଟାଇମ୍ 2-3 ମିନିଟ୍ ଛାଡ଼ିଦେବେ, ତାପରେ ଉସ୍କାବେ, ବଢ଼ିଆ ସେ ଉସ୍କି ଯିବା। ଇଟା ସବୁକେ ଆମକୁ ଗ୍ରାଇଣ୍ଡର ଭିତରେ ପକାବାର ଅଛେ। ଆଉ ତାର୍ ସାଙ୍ଗେ ଇଟା ମୁଇଁ ପକଉଛେଁ କ୍ଷୀର। କ୍ଷୀର ପ୍ରାୟ ଗୁଟେ ନ କପ୍ ମୁଇଁ ପକଉଛେଁ, ବେଶୀ କ୍ଷୀର ବିଲକୁଲ ନାଇଁ ଲାଗେ। ଆଉ ଇଟା ଚାମଚେ ନ ଚିନି ପକଉଛେଁ। ଚିନି ବି ବେଶୀ ନାଇଁ ଦେବେ, କାରଣ କଦଳୀର ଗୁଟେ ମିଠାପଣଟା ଥିସି, ବହୁତ ମିଠା ହେଇଗଲେ ବିଲକୁଲ ବି ସେଟା ଭଲ୍ ନାଇଁ ଲାଗେ। ଏବେ ଇଟାକେ ନଉଛେଁ ମୁଇଁ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି। ଦେଖିପାରୁଥିବେ, ଇଟା ଗ୍ରାଇଣ୍ଡିଙ୍ଗ କରି କରି ମୁଇଁ ଆନି ସାରଲିନ। ଆଉ ଦେଖୁନ୍ କେତେ ସ୍ମୁଥ୍ ହେଇଛେ। ଇଟାକେ ଗୁଟେ ଡବା ଭିତରେ ଏନ୍ତା ରଖିଦେବେ, କଭର ବାଲା ଡବା, ଗିନାରେ ନାଇଁ ରଖବେ। ଯେନ୍ ବି ଡବାର କଭର ଥିବା, ହେନ୍ତା ଗୁଟେ ଡବାରେ ଇଟାକେ ରଖିଦେବେ। ଆଉ କଭରଟା ବନ୍ଦ କରି ଦେଇକିନା ଏଗେନ୍ ଫେର୍ ଆମେ ଇଟାକେ ଫ୍ରିଜର ଭିତରେ ରଖିଦେମା। ଆଜି ଆମର ଇଭିନିଂ ସ୍ନାକ୍ସ ହଉଛେ ଆଲୁ ବରା। ବହୁତ ଲୋକର କନଫ୍ୟୁଜନ ହେବା, ଇଟା କାଣା, ଆଲୁଚପ୍ ବାଗିର୍ ତ ଦିଶୁଛେ, ଆଲୁ ବରା କାଣାକେ କହୁଛେ? ତ ଆଜ୍ଞା, ଇଟା ବନାବାର ପ୍ରୋସିଜରଟା ହଉଛେ ପୁରା ଡିଟୋ ଆଲୁଚପ୍ ବାଗିର୍, ଖାଲି ଇତରେ ଉପରେ ଯେନ୍ କୋଟିଂଟା ଲାଗବା ସେଟା ହଉଛେ ବିରିର୍ ପିଠଉରେ। ଖାଇବାର୍ ଲାଗି ବହୁତ ୟମି ଲାଗ୍ସି। ତେତେଲ୍ ଝୋଲ୍ରେ, ଚଟନିରେ ଆପଣ ଇଟାକେ ଖାଇପାରବେ। ଆଜି ମୁଇଁ ଇଟାକେ ଧନିଆ ଆଉ ପୁଦିନାର ଚଟନି ସାଙ୍ଗେ ଆପଣଙ୍କର ଆଗରେ ସର୍ଭ କରୁଛେଁ। ତ ଚାଲୁନ୍ ଦେଖମା ଇତାର ଡିଟେଲ୍ ପ୍ରୋସିଜରଟା। ତ ପହେଲା ଇଟା ଗ୍ୟାସ୍ରେ ବସେଇଦେଲିନ ଫ୍ରାଇଂ ପ୍ୟାନ୍, ଆଉ ଏଥିରେ ତେଲ୍ ଦେଇ ଦେଇଛେଁ ଆଉ ସୁରଷୋ ଟିକେ ଫୁଟବାର୍ ଲାଗି ଦେଇ ଦେଇଛେଁ। ଏଥିରେ ଏବେ ପକାମା ଆମର୍ ମେରସିଙ୍ଗା ପତର୍। ସାଉଣ୍ଡଟା ପୁରା ଦିଲ୍ ଖୁସ୍ ହେଇଯାଏସି ନାଇଁ, ଚଡ଼ଚଡ଼େଇକିରି। ତ ଏବେ ଏଥିରେ ପକେଇଦମା ପିଆଜ୍, ଆଉ ପିଆଜ୍କେ ଟିକେ ଭାଜବାର୍ ଲାଗି ଦେମା। ଇଥିରେ ପକାଲି ସିଝାଲା ମଟର ଚନା ଆଉ ଟିକେ ବାଦାମ। ଆଉ ଇଟାକେ ଏବେ ସିମ୍ରେ ଟିକେ ବେଲ୍ ଲାଗି ଭାଜବାର୍ ଲାଗି ମୁଇଁ ଛାଡ଼ିଦେମି। ଇଥିରେ ମସଲା ମାନେ ପକେଇଦେସି, ହଲ୍ଦି ପକାଲି ଆଉ ଟିକେ ନୁନ୍ ପକାଲି, ଆଉ ଅଧିକା କିଛି ବି ଇଥିରେ ମସଲା ମୁଇଁ ନାଇଁ ଦିଏଁ। ମୁଇଁ ମୋର୍ ଖାନା ପ୍ଲେନ୍ ଆଉ ସିମ୍ପଲ୍ ରଖ୍ସି। ଆପଣମାନେ ସମସ୍ତେ ଜାନିଥିବେ, ଯେନ୍ମାନେ ମୋର୍ ଭିଡ଼ିଓ ଆଗରୁ ଦେଖିଛନ୍, ଆଉ ଯେନ୍ମାନେ ନାଇଁ ଦେଖି ଆଗରୁ ଦେଖିଦଉନ୍ କି ମୋର୍ ଖାନା ପିନା ବହୁତ ହି ପ୍ଲେନ୍ ରହେସି। ତ ଏଟାକେ ଏବେ ଟିକେ ଭଲସେ ଭାଜି ଦେମା। ଇଟା ଭାଜି ହେଇଗଲାନ, ଆଉ ଇଥିରେ ଏବେ ପକାମି ମୁଇଁ ସିଝା ଆଲୁ, ଯେନ୍ଟା କି ମୁଇଁ ଆଗରୁ ଏକା ସିଝେଇକିରି ସାଇଡ଼୍ରେ ରଖିଦେଇଥିଲି। ଇଟାକେ ଏନ୍ତା ଚଟକି ଚଟକି କିନା ପକେଇଦମା, କାରଣ ଇଟା ଯଦି ପିସ୍ ପିସ୍ ହେବା ତ ଟେଷ୍ଟ ଇତାର ବିଗଡ଼ାବା। ଇଟା ଯେତେ ଚଟକି ହେବା ସେତେ ହିଁ ଆମକୁ ପାଟିକେ ଖାଇଲା ବେଲେ ଭଲ୍ ଲାଗ୍ବା। ତ ଇ ସବୁକେ ଏହେଦେ ଭଲସେ ମୁଇଁ ଟିକେ ମିଶେଇ ଦେସି। ଆଗରୁ ତ ହଲ୍ଦି ଆଉ ନୁନ୍ ଇଥିରେ ଦେଇ ଦିଆ ହେଇଛେ। ତାର୍ ବାହାରେ ଇଥିରେ ମୁଇଁ ଆଉ ଟିକେ ପକଉଛେଁ ମିର୍ଚା ଗୁଣ୍ଡ, ଆଉ ଟିକେ ଟିକେ ଖଟା ଲାଗ୍ବା ବୋଲିକିରି ଆମଚୁର୍ ପାଉଡର। ଆପଣ ଚାହେଁବେ ଟମାଟୋ ବି ଦେଇଦେବେ ଭାଜଲା ଟାଇମ୍ରେ, ବଟ୍ ମତେ ଟମାଟୋ ଭଲ୍ ନାଇଁ ଲାଗେ, ହେଥିର୍ଲାଗି ମୁଇଁ ନାଇଁ ଦେଇ। ଆମର୍ ଆଲୁ ବରାର ଭିତରର୍ ଆଲୁର ମସଲାଟା ପୁରା ରେଡି ହେଇଗଲାନ। ଇଟାକେ ଟିକେ ଥଣ୍ଡା ହେବାକେ ଆମେ ହେଦେ ଛାଡ଼ିଦେମା। ଭିତରର୍ ବ୍ୟବସ୍ଥା ତ କରିଦେଲା, ଏବେ ବାଟେ ଯେନ୍ କୋଟିଂଟା ରହେବା, ମାନେ ତାର୍ ଉପରେ ଯେନ୍ଟା ରହେବା, ସେତାର୍ ବ୍ୟବସ୍ଥା ଆମେ କର୍ମା। ସେଟା ହଉଛେ ବିରି ପିଠଉ। ଇତାର୍ ବାବଦରେ ଟିକେ ଆପଣଙ୍କୁ ବତେଇ ଦେସି। ଇଟା ହଉଛେ ଉଷନା ଚାଉଲ୍ ଆଉ ଯେ ବିରିକେ ରାତିରୁ ବତରା ହେଇଥିଲା ଆଉ ଇଟା ପିସା ହେଇଥିଲା ଆଉ ଇଟା ୟୁଜ୍ କରା ହଉଛେ। ଉଷନା ଚାଉଲ୍ ଲାଗିଥିବା ଗ୍ଲାସେ ବଏଲେ ଚାର୍ ଭାଗର୍ ଭାଗେ ଇଥିରେ ବିରି ପଡ଼ିଛେ। ଚାଉଲ୍ ବରାର ଯେନ୍ ଆମେ ମିଶ୍ରଣ ବନାସୁଁ, ଇଟା ଏକ୍ଜାକ୍ଟଲି ସେ ସମାନଟା। ତ ଏବେ ଇଟା ମୁଇଁ ଗ୍ରାଇଣ୍ଡରର ସାନ୍ ପାର୍ଟ ଆନଲିନ ଆମର୍ ପୁଦିନା ଆଉ ଧନିଆ ଚଟନି ବନାବାର୍ ଲାଗି। ପହେଲା ଇଟା ମୁଇଁ ଟିକେ ଏଥିରେ ପୁଦିନା ପତର୍ ଦେଇ ଦେଇଛେଁ, ଆଉ ତାର୍ ଉପରେ ଏବେ ଦେମି ମୁଇଁ ଧନିଆ ପତର୍। ଟିକେ ପ୍ରଫେସନାଲ୍ ଦେଖେଇ ହେବାର୍ ଲାଗି ଇଟା ପହେଲା ଧନିଆ ପତର୍କେ ମୋର୍ ଇଟା କିଚେନ୍ର କଇଁଚି ଥି କାଟଲି। ଆଉ ନେକ୍ସଟ ଥର ଦେଖବେ ପୁରା ଦେଶୀ ଷ୍ଟାଇଲରେ ଧନିଆ ପତର୍କେ ଆନିକିରି ଚଟକି ଚାଟକିକିରି ଗ୍ରାଇଣ୍ଡରର ପାର୍ଟ ଭିତରେ ଭରିଦେମି। ତ ଆମେ ଦେଶୀ ଲୋକ୍ ଯେତେ ଦେଖେଇ ହେମୁ ବଏଲେ ଦେଖେଇ ହେଇ ନାଇଁ ପାରବାର୍। ତ ଏବେ ପକାଲି ଏଥିରେ ଟିକେ ନୁନ୍, ଆଉ ତାର୍ ପରେ ଦେମି ଗୁଟେ ପିସ୍ ସାନ୍ ଅଦାଟେ ଦେଲି, ବେଶୀ ଅଦା ନାଇଁ ଦେବେ, ବିଲକୁଲ ବି ଟେଷ୍ଟ ଖରାପ ହେଇଯିବା। ଆଉ ଏବେ ପକାଲି 3 କୋଲ୍ ଖଣ୍ଡେ ତେତେଲ୍, ଯେନ୍ଟା କି ବିନା ମଞ୍ଜି ବାଲାଟା, ଆମର୍ ପାଖେ ନୁନ୍ ଦେଇକିନା ଅଛେ। ଆଉ ତାର୍ ପରେ ପକାମି 3-4 କୋଲ୍ ଲେସୁନ୍। ଏବେ ଦେମି ଇଥିରେ ଟିକେ ପାଏନ୍, ଆଉ ଇଟା ହେଇଗଲା ଗ୍ରାଇଣ୍ଡର ନିକେ ଯିବାର୍ ଲାଗି ରେଡି। ପିଠଉରେ ନୁନ୍ ଦେଇକିନା ମୁଇଁ ଘାଣ୍ଟି ଦେଇକିରି ସାଇଡ଼୍ରେ ଟିକେ ରଖିଦେଇଥିଲି। ଏବେ ଏଥିରେ ଟିକେ ପାଣି ଦେମା, କାରଣ ଆମେ ଯେନ୍ ଆଲୁ ବରାଟା ବନାମା, ସେତାର୍ ଉପରେ ଯେନ୍ କୋଟିଂଟା ଥିବା ଟିକେ ପତଲା ହେବାର୍ ଦରକାର। ବେଶୀ ମୁଟା ହେଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଟିକେ ତାକେ ଟିକେ ଜଷ୍ଟ ପାଣିଆ କର୍ମା, ବେଶୀ ବି ପାଣିଆ ନାଇଁ କରୁଁ। ପୁରା ପାଣିଆ ହେଲେ ସେଟା ହାତେ ଏକା ନାଇଁ ରହେ ଆଉ ପୁରା ବରବାଦ ହେଇଯିବା। ତ ଇଟା ଏବେ ମୁଇଁ ରେଡ଼ି କରିଦେଲିନ। ଏବେ ମୁଇଁ ଯେନ୍ ଆଲୁଟା ବି ମୋର୍ ଥଣ୍ଡା ହେଇଗଲାନ, ଆଲୁ ମାନଙ୍କୁ ବି ସାନ୍ ସାନ୍ ଗୁଲି ବନେଇଦେମି। ଇଟା ଦେଖୁନ୍, ବନେଇକିରି ରଖିଦେଇଛେଁ। ଆଉ ଏବେ ଆପଣଙ୍କୁ ବତାମି ଛାନବାର୍ ପ୍ରୋସିଜର୍, କେନ୍ତା କରି ସେଟାକେ ଛାନବେ। ପହେଲା ସବୁ ଜିନିଷ୍କେ ଟିକେ ସେଟିଂରେ ରଖିଦେସିଁ, ଫେର୍ ଆପଣଙ୍କୁ ବତଉଛେଁ। ତେଲଟା ପୁରା ତାତି ଗଲାନ, ଏନ୍ତା କରି ଗୁଟେ ଆଲୁର ଗୁଲି ନେବେ, ଭଲସେ ସେଟାକେ ବିରି ପିଠଉ ଉପରେ ଗୁଲେଇ ଦେବେ ଆଉ ତେଲରେ ଛାଡ଼ିଦେବେ। ଯେନ୍ମାନେ ଆଲୁଚପ୍ ବନେଇଛନ୍, ସେମାନେ ଆରାମସେ ଇଟା ବନେଇ ପାରବେ, ଆଉ ଯେନ୍ମାନେ ନାଇଁ ବନେଇ, ଟିକେ ଡିଫିକଲ୍ଟ ଲାଗ୍ବା। ଆଉ ଇଟା ହଉଛେ ତାର୍ ପ୍ରୋସିଜର୍। ଡେବ୍ରି ହାତେ ଆନବେ, ହାତଟା ଭଲସେ ଧୁଇଥିବେ, ଡେବ୍ରି ହାତେ ଆଲୁ ଗୁଲିକେ ଏଥିରେ ପକାବେ, ଆଉ ଏନ୍ତା ଗୁଡ଼େଇକିନା ଛାଡ଼ିଦେବେ। ଭୁଜନି ହାତେ ଏକା ଆଲୁ ଗୁଲିକେ ଧରବେ ବେଲେ ସେଟା ଚିପଚିପେଇ ଯିବା, ଆଉ ପିଠଉ ମାନେ ସବୁଆଡ଼େ ଲାଗି ଲୁଗା ଯିବା। ତ ଦେଖୁନ୍, ଇଟା ମୁଇଁ ତିନିଟା ପକେଇଦେଲିନ। ଆଉ ଏବେ ଇଟାକେ ଭଲସେ ଛାନିଦେମା ପୁରା ଗୋଲ୍ଡେନ୍ କଲର୍ ହେବାର୍ ତକ୍। ଦେଖିପାରୁଥିବେ, ଇଟା ପୁରା ଗୋଲ୍ଡେନ୍ କଲର୍ ହେଇଗଲାନ, ଆଉ କାଢ଼ବାର୍ ବି ଇତାର୍ ଟାଇମ୍ ହେଇଗଲାନ। ଇଟାକେ ଏବେ ଆମେ ବାହାରକେ କାଢ଼ିଦେମା। ଦେଖୁନ୍, କେନ୍ତା ମସ୍ତ ସୁନ୍ଦର ଦିଶୁଛେ। ଦୁରୁ ଦେଖିଲେ ତ ଯେ ବି ହେଲେ କହେବା ଆଲୁଚପ୍ ଇଟା ବୋଲିକିରି, ବଟ୍ ନାଇଁ ସେ, ଇଟା ପିଠଉରେ ବନା ହେଇଛେ। ଇଟାକେ ଆଲୁ ବରା ବୋଲିକିରି କୁହା ହେସି। ତ ଏନ୍ତା ଆକାରେ ବାକି ସବୁ ବି ମୁଇଁ ବନେଇ ଦଉଛେଁ। ଆଉ ଆପଣମାନେ ବି ଥରେ ହେଲେ ଇ ରେସିପିଟା ନିଜ ନିଜର ଘରେ ଟ୍ରାଏ କରବେ। ତ ଏବେ ଚାଲୁନ୍ ଯିମା ଆମର୍ ବାନାନା ଆଇସ୍କ୍ରିମ୍ ନିକେ, ସେଟା କେନ୍ତା କେନ୍ତା ହେଲାନ ଆର୍ କାଣା କାଣା କର୍ମା ଯେ। ଦେଖିପାରୁଥିବେ, ଆପଣଙ୍କର ଲାଗି ରେସିପି ବନାଲା ବେଲେ ମୋର୍ ଅବସ୍ଥା, ହେଲା। ଆଉ ହେଥିର୍ ଲାଗି ଇ ଅବସ୍ଥା କରୁଛେଁ ଆପଣମାନଙ୍କର ଲାଗି ବୋଲିକିରି। ଟିକେ ଲାଇକ୍ କରିଦେବେ ପ୍ଲିଜ୍, ରିକ୍ୱେଷ୍ଟ। ଆଇସ୍କ୍ରିମଟା ମୁଇଁ ଇଟା କାଢ଼ିଦେଲିନ, ଦେଖିପାରୁଥିବେ କେନ୍ତା ଦିଶୁଛେ ଯେ। ଆଉ ଏବେ ମୁଇଁ ତାକେ ଗିନାରେ ସର୍ଭ କରୁଛେଁ, ଆପଣ ବେଟର୍ ଜାନିପାରବେ। ଦେଖୁନ୍, ଇଟା ମୁଇଁ ଚାମଚରେ ଇଟା କାଢୁଛେଁ, ଆଉ କାଢଲା ବେଲେ ଜାନିପାରୁଥିବେ କେତ୍କି କର୍ ସଫ୍ଟ ହେଇଛେ। ଆଉ ସାଧା ଆମେ ଯେତେବେଲେ ଆଇସ୍କ୍ରିମ୍ ବନାସୁଁ, ଗୁରସ୍ର ଆଇସ୍କ୍ରିମ୍ ଯଦି ବି ବନାସୁଁ, ବହୁତ ବହୁତ ହାର୍ଡ ହେଇଥିସି, ବଟ୍ ଇଟା ପୁରା ଦୁକାନ ବାଗିର୍ ଏକା ସଫ୍ଟ ଅଛେ। କେଶୁ ଟିକେ ମାଗଲା ତ ଆଗରୁ କାଢି ଦେଇଥିଲି। ଆଉ ଇଟାକେ ଏବେ ମୁଇଁ କାଢୁଛେଁ, ଏକବାରି ସଫ୍ଟ ମସ୍ତ ହେଇଛେ। ଇଟା ଦୁଇ ଚାମଚ ନ ଦେମି ମା ବାପାଙ୍କୁ, କାରଣ ଦୁଇ ଜଣଙ୍କୁ ଡାଇବେଟିସ୍ ଅଛେ, ବାକିଟା ଆମେ ଖାଇଦେମୁ। କିଛି ନାଇଁ କହୁ। ବଢ଼ିଆ ଲାଗୁଛି। ଆର୍ କାଣା ଦେଖ? ଆଜି ମତେ କଟେ କରିଥି ତ କିନି ଲାଡୁ ହେଇକିରି କାଁ ହେଲା ଯାଇଛ? କାଲି କାଟିଦେବ, ଏଇଟା ପୁରା ଉଡ଼େଇ ଦେମି, ନାଇଁ ରଖାମ। ନାଇଁ, ନାଇଁ, ସିରିୟସ୍, ଲାଡୁ ଦେମି କାଲି। ନାଇଁ, ନାଇଁ, ନାଇଁ ବାବୁ, ବାଲ୍ ପୁରା ଏଇଟା ସାଇଡ୍ରେ ଯେତେ ନି ଅଛି, ପୁରା ଏତ୍କି ବାଲ୍ କରମି, ନାଇଁ ରଖେ। ପୁରା ଏଇ ଡଷ୍ଟ ଫଷ୍ଟ ନାଇଁ ଯିବା ତ, ଏଇ ଖରାପ ମାସ ନାଇଁ ଯିବା ତ, ବାଲ୍ ନାଇଁ ରଖେ। ମସ୍ତ ହେଇଛେ ବାନାନା ଆଇସ୍କ୍ରିମ୍। ଖାଲି ଆଇସ୍କ୍ରିମ୍ ନାଇଁ ତ। My name is Manav Suresh Das. ଲକଡାଉନର ଟେନସନ୍ ଲାଗି ବାବୁଙ୍କର ବାଲ୍ ପୁରା ଭାଲୁ ବାଗିର୍ ହେଇଯାଇଥିଲାନ। କେନ୍ନୁ ଗୁଟେ 2 ଦିନ ହେଲା କେଡ଼େ କଷ୍ଟେ ଆପଏଣ୍ଟମେଣ୍ଟ ଫିକ୍ସ କରିକରି ଭଣାରେ ଗୁଟେ ପାଇଲେ, ଆଉ ବାଲ୍ କାଟିକିରି ଆଇଲେ ଯେ ପୁରା ସେ କାତୁ କଟ୍ କରିଦେଇଛେ। ତାଙ୍କର ମନକେ ଟୋଟାଲ ନି ଲାଗବାର୍, ପୁରା କିହ୍ନେଇ ଯାଉଛନ୍। ମତେ ତ ସିରିୟସଲି କାଟି କୁଟା ନାଇଁ ଆସେ, ମୁଁ ଟେଢ଼ା ମେଢ଼ା କାଟି ଦେସି। କେଶୁରଟା ବି ଘାଏ ହେନ୍ତା କରିଥିଲି, ଇଆଡ଼େ ସିଆଡ଼େ କରିଦେଇଥିଲି ଯେ ଫେର୍ ସନ୍ଧ୍ୟାରେ ଯାଇକି ସଲଖେଇକି ଆଇଥିଲେ ବାପ ପୁଅ। ତ ମୁଇଁ ହେଥିର୍ ଲାଗି ରିସ୍କ ବି ନି ନେଇ କି କିଛି କହି ନାଇଁ, ଜଷ୍ଟ ଏହେଦେ ଖିଜାବାର୍ ଲାଗି ହେନ୍ତା କହୁଥିଲି। ଆଉ ଜୋଇଁ ଆମର୍ ଭଲ୍ କାଟସନ୍, କାଲି ଯିବେ ଆଉ ଜୋଇଁ ନେ ଟ୍ରିମର୍ରେ କଟେଇ କୁଟା କରି ଆସବେ। ହେଥିର୍ ଲାଗି ଆଜି ତାଙ୍କର୍ ମୁଡ୍ ବହୁତ ହିଁ ଖରାପ ଅଛେ। ତାଙ୍କର୍ ବାଲ୍ ଟିକେ ଇଆଡ଼୍ ସିଆଡ଼୍ ହେଇଗଲେ ସେ କିନ୍ନେଇ କୁନ୍ନା ଯାଏସନ୍। ଆଇସ୍କ୍ରିମ୍କେ ଠୁକି ଠୁକା ସାରଲି, ଏହେଦେ କର୍ମା ଆମର୍ ଭିଡିଓର ଏଣ୍ଡିଂ। ଆଜି ଦେଖିଲେ ଭିଡିଓଟା ମୁଲୁସେସ୍ ଇଂଲିଶରେ, ବଢ଼ିଆ ଲାଗିଥିବା। ଆଉ ଆଶା କରୁଛେଁ ଆଜିର ଭିଡିଓରେ ଆପଣମାନଙ୍କୁ ଏଣ୍ଟରଟେନ୍ କରିପାରିଥିମି। ଏନ୍ତା ସବୁ ଦେଶୀ ବିଦେଶୀ ଖାନା ବୁଲା କିନ୍ଦ୍ରା ଆଉ କମେଡି ଭିଡିଓ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନ କେ ସବସ୍କ୍ରାଇବ କରିଦେବେ, ଲାଇକ୍ ଟେ କରିଦେବେ। ରାତିର୍ ବାଜଲାନ 11:30, ମୁଇଁ ବି ଫ୍ରେଶ ଫ୍ରାଶ ହେଇକିରି ଚାଲଲି ଶୁଇ। ଫେର୍ କାଲି ସକାଲୁ ଭେଟ୍ ହେମା, ଫେର୍ ଗୁଟେ ନୂଆ ଭିଡିଓ ଆଉ ଯେ ଫେର୍ ଗୁଟେ ନୂଆ କଣ୍ଟେଣ୍ଟ ନେଇକିରି। ସେତ୍କି ବେଲ ତକ୍।